ତ ଆଜ୍ଞା ମାନେ ନମସ୍କାର, ମୋ ନାଁ ପିଣ୍ଟୁ ଆଉ ସ୍ୱାଗତ ଆପଣଙ୍କୁ ଆଉ ଗୋଟେ ନୂଆ ଭିଡ଼ିଓରେ। ତ ଏମାନେ ଯେନ୍ଟା କି ଆପଣମାନେ କେନ୍ଦୁ ଲିଫ୍ ବା ଯେନ୍ଟା କି କେନ୍ଦୁ ଲିଫ୍ ଅର୍ଗାନାଇଜେସନ୍ ଯେନ୍ଟା କି ଆଉ ଗୋଟେ ଯୋଜନାଟେ ଅଛେ, ଯେନ୍ ବି କେନ୍ଦୁ ପତର ଆପଣମାନେ ତୁଲୁଛନ୍ ଆଉ ଆପଣମାନେ ସେ ପତରକେ ତୁଲିକରି ଆପଣମାନେ ଯଦି ଫଡ଼ିରେ ଦଉଛନ୍ ବେଲେ ସେଥିରୁ ଯେନ୍ଟା କି ଆମକେ ଯେନ୍ଟା କି ପଇସା ମିଲସି, ଠିକ୍ ଅଛେ। ତ ସେ ପଇସାଟା କେନ୍ ଆକାଉଣ୍ଟକେ ପଲାବା, କେନ୍ ଖାତାରେ ପଡ଼ବା ପଇସା, ସେ ସବୁ କିଛି ଜାନମା। ସେଥିର୍ ଲାଗି ଆପଣମାନେ ଭିଡ଼ିଓକେ ଲାଷ୍ଟ ତକ୍ ଦେଖୁନ୍। ତାର ଆଗରୁ ଆଜ୍ଞା ମାନେ ଆପଣ ଭିଡ଼ିଓକେ ଲାଇକ୍ କରୁନ୍, ଚ୍ୟାନେଲ୍କେ ସବସ୍କ୍ରାଇବ୍ କରି ପାଖେ ଥିବାର ଘଣ୍ଟି ଚିହ୍ନ ଦାବି ଅଲ୍ ବେଲ୍ ଆଇକନ୍ ସେଟ୍ କରୁନ୍। ଦେଖୁନ୍ ଆଜ୍ଞା ମାନେ, କେନ୍ଦୁ ପତର ଆପଣମାନେ ତୁଲୁଥିବେ ଆଉ କେନ୍ଦୁ ପତରର ତୁଲଲା ପଇସା ବା ଯେନ୍ଟା କି ସେ ପଇସା କେନ୍ ଆକାଉଣ୍ଟକେ ଯାଉଛି। ତ ଏଇଟା ଯାଉଛି ଯେନ୍ଟା କି କେନ୍ଟା ଆପଣଙ୍କର ଯେନ୍ଟା କି DBT ମାଧ୍ୟମରେ ଯାଉଛି, ଠିକ୍ ଅଛେ। ଆର୍ ବି ଡିଟେଲ୍ସରେ ଆମେ ଜାନମା, ସେଥିର୍ ଲାଗି ଆମେ ଯୋଉ ଯେନ୍ଟା କି ଅଫିସିଆଲ ୱେବସାଇଟ୍କେ ଦେଖମା, ସେଥିରେ ଆମେ ଜାଣିପାରମା ଯେ ଆପଣମାନଙ୍କର ପଇସାଟା କେନ୍ତି ପଡ଼ବା। ଆଉ କି ଆପଣମାନେ ବି ଯଦି କେନ୍ଦୁ ପତର ତୁଲୁଛନ୍ ଆଉ କେନ୍ଦୁ ପତର କାର୍ଡ ଅଛି ବେଲେ ସେଟା କେନ୍ ଖାତାକେ ପଇସା ଯିବା, ସେ ସବୁ ବି ଜାନମା। ଚାଲୁନ୍ ଫଟାଫଟ ଭିଡ଼ିଓ ଷ୍ଟାର୍ଟ କରମା। ତ ଦେଖିପାରୁଥିବେ ଆପଣମାନେ, ଯେନ୍ଟା କି କେନ୍ଦୁ ଯେନ୍ଟା କି ଲିଫ୍ ଅର୍ଗାନାଇଜେସନ୍ ଓଡ଼ିଶା ବା ଯେନ୍ଟା କି ଓଡ଼ିଶା ଗଭର୍ନମେଣ୍ଟର ଯେନ୍ଟା କି ଗୋଟେ ପୋର୍ଟାଲ ଏଇଟା। ତ ଇନ ଯେନ୍ଟା କି ଆମେ ଦେଖବାର୍ ଲାଗି ପାଉଛୁଁ, ଯେନ୍ଥିରେ କି ଆପଣମାନେ ଦେଖିପାରୁଥିବେ କିଛି ମା ମାନେ ଅଛନ୍, ଆଉ ଇନ ଯେନ୍ଟା କି ଯେତେ ବି ଆଜ୍ଞା ମାନେ ଅଛନ୍, ଯେନ୍ଟା କି ଗୁଛା କଟା ହଉଛେ, ଗୁଛା କାଟି ସାରିଲା ପରେ ପତର ହଉଛେ, ପତର ହେଇ ସାରିଲା ପରେ ଆପଣମାନେ ସେ ପତରକେ ତୁଳି କରି ଆମେ ଫଡ଼ିରେ ଜମା ଦଉଛୁଁ, ଠିକ୍ ଅଛେ, ଫଡ଼ିରେ ଡିପୋଜିଟ୍ ଦିଆ ହଉଛେ। ସେ ପତରକେ ଆମର ଆପଣମାନେ ବିଡ଼ା କରି କରି ଆପଣମାନେ ଦେବେ। ସବୁ କିଛି ଆପଣମାନେ ଫଟୋରେ ଦେଖିପାରୁଥିବେ, ବିଡ଼ା କରବାନୁ, ଗୁଛା କଟାନୁ, ତାର ସାଙ୍ଗେ ସେ ସବୁ କିଛି ହେଇକରି ଆପଣମାନଙ୍କର ସବୁ କିଛିର ପ୍ରୋସେସ୍ ଇନ ଆପଣମାନେ ଦେଖିପାରୁଥିବେ ଗ୍ୟାଲେରୀରେ, ଯେନ୍ଟା କି ଇନ ମେନସନ୍ ବି ଅଛେ ବା ଫଟୋ ଦେଖାଯାଉଛେ। ତ ଦେଖୁନ୍ ଆଜ୍ଞା ମାନେ, ଆପଣମାନେ ଯେତେ ବି ପତର ତୁଲା ପଇସା ବା ଯେନ୍ଟା କି ଯେତେ ବି ଫଡ଼ି ପତର ତୁଲିଛନ୍ ଆଉ ଯେତେ ବି ମାନେ ଦିଆ ହେଇଛେ ଫଡ଼ିରେ, ତ ଆପଣମାନଙ୍କର ଯେନ୍ଟା କି ଯେନ୍ ବି ପଇସାଟା ଯଦି ନାଇଁ ପଡ଼ବାର୍ ବେଲେ ଆପଣମାନେ କାଣା କରିପାରବେ? ଆପଣମାନେ ପହେଲା DBT check କରୁନ୍ ଆଜ୍ଞା। ଆପଣମାନେ ଡାଇରେକ୍ଟ ବେନିଫିଟ୍ ଟ୍ରାନ୍ସଫର୍ ବା ଆଧାର କାର୍ଡରେ DBT link check ହେଇଯାଏସି, ସେଥିର୍ ବାବଦରେ ଭିଡ଼ିଓ ଦେଖବାର୍ ଲାଗି ଚାହୁଁଛନ୍ ବେଲେ ଆପଣ ଚ୍ୟାନେଲ୍ରେ ବି ଦେଖିପାରବେ ଆଉ ୟୁଟ୍ୟୁବରେ ସର୍ଚ୍ଚ ବି କରିପାରବେ, ଆପଣଙ୍କୁ ଭିଡ଼ିଓ ମିଲିଯିବା। ଲେକିନ୍ ଆଜ୍ଞା ମାନେ ଦେଖୁନ୍, ଇହାଦେ ଇ କେନ୍ଦୁ ଲିଫ୍ର ଯେତେବେଲେ ପତର ପଇସା ପଡୁଛେ, ତ ଇ ପତରର ପଇସା କାଣା ହଉଛେ କି ଆମର DBT link କରିଦେଇଛେ ବା ଯେନ୍ଟା କି ଓଡ଼ିଶା ଗଭର୍ନମେଣ୍ଟ ଇହାଦେ ଅପଡେଟ୍ କରିଦେଲା କାଣା, ଡାଇରେକ୍ଟ ବେନିଫିଟ୍ ଟ୍ରାନ୍ସଫର୍ ବା ଯେନ୍ଟା କି ଆଧାର କାର୍ଡ DBT link ଯେନ୍ ଆକାଉଣ୍ଟଟା ଥିବା ସେ ଆକାଉଣ୍ଟକେ ପଇସାଟା ଯିବା, ଠିକ୍ ଅଛେ। ଭଲେ ହିଁ ଆପଣମାନେ ଅଲଗା ଆକାଉଣ୍ଟ ଦେଇଥୁନ୍, ତ ଯେନ୍ ବି ଲିଙ୍କଟା ଥିବା DBT link, ସେ ନକେ ପଲାବା ପଇସାଟା, ଠିକ୍ ଅଛେ। ଆପଣମାନେ ଚାହିଁଥିବେ ଅଲଗା ଖାତା ଗୁଟେ ଦେଇଥିବେ, ୟା ମୁଇଁ ତ ଅଲଗା ବ୍ୟାଙ୍କର ଖାତା ଦେଇଥିଲି ଆଉ ପଇସା ଆସିଛେ ଅଲଗା ବ୍ୟାଙ୍କରେ। ତ ଆପଣମାନେ ଯେନ୍ଟା କି ନିଜର ନିଜର ଯେନ୍ଟା କି ବ୍ୟାଙ୍କ ଆକାଉଣ୍ଟ ବା ଯେନ୍ଟା କି ଆପଣଙ୍କର ପାସବୁକ୍ ଖାତାକେ DBT link କରେଇ ନଉନ୍। ଯଦି ବି କରି ନି ପାରୁଛନ୍ ବେଲେ ଆପଣମାନେ କାଣା କରିପାରବେ, ଗୁଟେ ଅପସନ୍ ଚୁଜ୍ କରିପାରବେ। ଆପଣମାନେ ନୂଆ କେନ୍ସି ଗୁଟେ ସେଭିଂ ଆକାଉଣ୍ଟ ଯେକୌଣସି ବି ବ୍ୟାଙ୍କରେ ଓପନ୍ କରି କରି ନୂଆ ଖାତା ଗୁଟେ ଖୁଲବେ। ଇଣ୍ଡିଆ ପୋଷ୍ଟ ପେମେଣ୍ଟ ବ୍ୟାଙ୍କରେ ଖୁଲି ପାରନ୍, ଏୟାରଟେଲ୍ ପେମେଣ୍ଟ ବ୍ୟାଙ୍କରେ ବି DBT link ହଉଛେ, ପୋଷ୍ଟ ଅଫିସରେ ବି ଲିଙ୍କ ହଉଛେ, ବରୋଦା ବ୍ୟାଙ୍କରେ, ପ୍ରାୟ ସବୁ ବ୍ୟାଙ୍କରେ DBT link ହଉଛେ ଆଜ୍ଞା। ଯେତେବେଲେ ନୂଆ ଖାତା ଖୁଲବେ, ସେନ ନୂଆ ଆକାଉଣ୍ଟ ଯେତେବେଲେ ଓପନ୍ କରବେ, ସେନ DBT link କରିପାରବେ, ଠିକ୍ ଅଛେ। ଯଦି ବି ଅଲଗା କେନ୍ସିଟା ଅଛେ, ସେଟାକେ ଯଦି ଚେଞ୍ଜ କରବାର୍ ଲାଗି ଚାହୁଁଛନ୍ ବେଲେ ବି ଚେଞ୍ଜ ବି କରିପାରବେ, ବଦଲେଇ ବି ପାରବେ, ଠିକ୍ ଅଛେ। ତ ଏଇ ଭଳିଆ ବି ଅପସନ୍ ଆପଣମାନଙ୍କର ପାଖେ ଅଛେ। ଦେଖୁନ୍ ଆଜ୍ଞା ମାନେ, ଯେତେ ବି କେନ୍ଦୁ ପତ୍ରର ତୁଲା ପଇସା, କେନ୍ଦୁ ପତ୍ରର ପଇସା ଯେନ୍ ତୁଲାଟା, ସେ ପଇସା DBT link ଜରିଆରେ ପଇସା ପଲଉଛେ। ସେଥିର୍ ଲାଗି ଆପଣମାନେ ତୁରନ୍ତ DBT link କରେଇ ନଉନ୍। ଏଇଟା ଥିଲା ଫୁଲ୍ ଭିଡ଼ିଓ। ଆର୍ ବି ଯଦି କିଛି କ୍ୱେଶ୍ଚିନ୍, ଏନି ଡାଉଟ୍, ନିହାତି କମେଣ୍ଟ କରୁନ୍।